ଆମ୍ ଗଛନେ କଲର୍ ମାରା ହେବା, କଲର୍ ମାରା ହେବା, ହେଥିର୍ ଲାଗି ଆମେ ପରଦିନ ଭଣାଖୁନ୍ ଲାଇନ୍ ଯାଇଥିଲୁ ଧନେର୍ ଗାଁ, ସେଟା ଆଜି କଲର୍ ଫୁଲା ହେବା। ଏବେ କଲର୍ ଫୁଲେଇ କରି ଏବେ ଆମେ କଲର୍ ମାରମୁ। ଦେଖ, ଏବେ ମୁଁ କଲର୍ ନେ, ଏ ମେଡିସିନ୍‌କେ ଫୁଲେଇ ଦେଇଥିମୁ ଆମେ ଏତିନେ ମାଟି ପାତ୍ରନେ, ସେଟା ଭଲ୍ ରହେବା। ଏଟା ଗୋଟେ ମେଡିସିନ୍ ଏ, ଏଟା ଗଛ୍ ଖୁଟେ କିରା ନାଇଁ ଲାଗେ, ହେଥିର୍ ଲାଗି ଏଟା ଲଗା ହେସି ଏ। ଦେଖ, ଏଟା ମେଡିସିନ୍ ଏ, ଦେଖ, ଦେଖୁଛ ସେ ଚୁନ୍ ଏକ୍ସଟ୍ରା। ଏଟା ଫୁଲୁଥିବା ଏବେ, ଏ ଦେଖ, ଫୁଲାଲି ମୁଇଁ ଏଟା। ଏଟା ଦେଖ, ଏଟା ଆମର୍ ବବା କେଟା କଟୁଛେ, ଦେଖୁଛ। ତମେମାନେ ଭାବୁଥିବ ନା ଏଟା କାଏଁ କରବା କଟୁଛନ୍ ବୋଲିକରି। ଏଟା ହେଲା ବ୍ରସ୍ ବନଉଛେ, ପଲସା ଗଛ୍‌କେ ଆନିକରି, କୁଟି ଆନିକରି। ଦେଖ, ଆଜି ହିରୋ ଭଲିଆ ହେଇଛେ, କେନ୍ ଗାଁ ଜିତିଲା କେନ୍ତା ଯେ। ଦେଖ, ଏଟା ମୋର୍ ବ୍ରସ୍, ଏଟା ଗଛର୍ ବ୍ରସ୍‌କେ ନିଜେ ବନେଇଛେ ମୁଇଁ। ଏଟା ଆମ୍ ଗଛ ମାରା ହେବା, ଏଟା ବବା କଲର୍ ଗଲୁଛେ। ହଁ, ଦେଖ, ଏଟା ଗୁଟେ ଭୁରା କଲର୍, ଏଟା ହେଲା ମେଡିସିନ୍। ଏଟା ବବା କଲର୍ ଲଗଉଛେ, ଏଟା ନିଜେ ବନେଇଛେ ମୁଇଁ ବ୍ରସ୍। ଏଟା ଆର୍ ଗୁଟେ ବ୍ରସ୍ ବି ରଖିଛେ, ଦେଖ, ଏଟା କମ୍ପାନୀ ବ୍ରସ୍, ଏଟା ଦେଶୀ ହାତେ ବନାଲା ବ୍ରସ୍। ଆମର୍ କଲର୍‌ଟା ରେଡି ହେଇଗଲା ନା। ଏଟା ହେଲା ଚୁନ୍, ଏଟା ହେଲା ତୁତିଆ। ଦେଖ, ଚୁନ୍ ହେଲା ଏନ୍ତା ଧଲା ଦିଶୁଛେ। ଦେଖ, ଏଟା ଚୁନ୍ ଧଲା ଦିଶୁଛେ, ଏଟା ହେଲା ତୁତିଆ ଏନ୍ତା ଗ୍ରୀନ୍ ଦିଶୁଛେ। କଲର୍ ଆର୍ ଚୁନ୍ ଆର୍ ତୁତିଆକେ ମିଶା ଲାଗେ, ଏନ୍ତା ହେଇଛେ, ଦେଖୁଛ ତ? ଦେଖ, ଦେଖ, ଦୁସରା କଲର୍ ହେଇଗଲା, ତିନ୍ ପ୍ରକାର କଲର୍ ଅଛି। ଏଟା ଗୁଟେ କଲର୍, ଏଟା ଗୁଟେ କଲର୍, ଏଟା ଗୁଟେ କଲର୍। ଦେଖ, ଦେଖ। କ ବବା ଏଟା ଷ୍ଟାର୍ଟ କଲା ନା। ପୂଜା ପୂଜି କଲୁ କେନ୍ତା? ନଡ଼ିଆ ଚପଲୁ ତୁ। ଦେଖ, ଏଟା ଗଛେ କଲର୍ ମାରା ହଉଛେ ନା, ଏଟା ବବା ଆଗେ ଏଟା ଟ୍ରାଏଲ୍ କରୁଛେ। ଦେଖ କଲର୍ ଏଟା ଏନ୍ତା, ଏଟା ଦେଖ କେନ୍ତା ମାରୁଛନ୍। ଦେଖ, ତମେ ଭାବୁଥିଲ ଏଟା କାଣା କରୁଛନ୍ ଆମର ନଷ୍ଟ। ଦେଖ କେନ୍ତା କେନ୍ତା କାମ କରା ହଉଛେ। ପଲସା ଗଛକେ ବ୍ରସ୍ ବନା। କିରା ପତଙ୍ଗା ବାକି ନାଇଁ ଚଗେ ବଲନୁ, କିରା ପତଙ୍ଗା ଏବେ ମାରି ସାରଲେ ନାଇଁ ଚଗେ ନା। ବାକି ଏବେ ଆମେ ମାରମୁ ନାଇଁ କେଁ, ପତଙ୍ଗା ମାରଲେ ଆମର ଉପରେ ଚଗି ଯିବା ନା। ଦେଖ, ଏଟା ପତଙ୍ଗା ମାନେ ଅଛେ, ପତଙ୍ଗା ଏବେ ଆମକେ ଚାଇ ପକାବା, ପତରା ଥିସି। ମାରମୁ ଏଟା, ସବୁ ଗଛ ବୁନ୍ଦେ ବୁନ୍ଦେ ମାରମୁ ଏଟା। ଦେଖ, ଏଟା ପୁରୁଣାଟା ଟିକେ ଟିକେ ଅଛେ, ଚୁନ୍ ଟିକେ ଟିକେ। ଏବେ ନୂଆ ଘର ମାରମୁ। ଦେଖ ମୋର ବ୍ରସ୍ ଏଟା। ଏଟା ମୁଇଁ ବି ମାରୁଛେ, ଦେଖ। ଦେଖ, କେନ୍ତା କଲର୍ ମାରା ହଉଛେ, ଦେଖୁଛ ତ? ଭିଡିଓ ଭଲ ଲାଗଲା, ଲାଇକ୍ ଗୋଟେ କରିଦବ, ସପୋର୍ଟ ଟିକେ କରିଦବ। ଦେଖ, ଆମର ଏନ୍ତା ଏନ୍ତା କାମ ମାନେ ହେସି। ଆର୍ ନେକ୍ସଟ କାମ କାଣା କାଣା ହେବା, ନେକ୍ସଟ ଭିଡିଓରେ ଦେଖାବି, ଚାଲ।